ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ, ଜୁହାର। ମୁଇଁ ନୁପୁର ସ୍ୱାଗତ କରୁଛେଁ ଆପଣମାନଙ୍କୁ ଆପଣମାନଙ୍କର ଚ୍ୟାନେଲ୍ ନୁପୁର ଲାଇଫଷ୍ଟାଇଲ୍‌କେ। ତ ଆପଣମାନେ ରୁଟି, ଭାତର ସାଙ୍ଗେ ତରକାରୀ, ଭଜା, ଦାଏଲ୍ ଇ ସବୁ ଜିନିଷ୍ ଖାଇ ଖାଇ ଯଦି ବୋର୍ ହେଇଗଲେନ, ତ ଆଜି ମୁଇଁ ଆପଣମାନଙ୍କର ଗୁଟେ ଏତ୍କି ଟେଷ୍ଟି ରେସିପି ନେଇକିରି ଆସିଛେଁ, ଯେନ୍ଟା ଆପଣମାନେ ହୋଟେଲରୁ ଆନଲେ ବି ଏତ୍କି ଟେଷ୍ଟି ନାଇଁ ବନେ, ଯେନ୍ଟା ଘରେ ଥିବାର ସାମାନରେ ବନାମା, ଫେର୍ ବି ଏତ୍କି ଟେଷ୍ଟି ବନବା, ଏତ୍କି ଟେଷ୍ଟି ବନବା, ପୁରା ତାର୍ମାନେ ଏତ୍କି ଟେଷ୍ଟି ବନବା, ଆଉ ପୁରା ପହଲା ଥରୁ ହିଁ ପରଫେକ୍ଟ ବନବା। ତ ମୁଇଁ ଆଜି ଆପଣମାନଙ୍କର ପନିର ଭୁର୍ଜି, ମାନେ ଶୁଖା ଶୁଖା ଭୁର୍ଜି, ଦେଖୁନ୍ କେତେ ଟେଷ୍ଟି ବନିଛେ। ତ ଦେଖିକିରି ଆପଣମାନଙ୍କୁ ପୁରା ଖାଇବାର୍‌କେ ଇଚ୍ଛା ହେଇଯିବା। ତ ଚାଲୁନ୍ ବନାବାର ଷ୍ଟାର୍ଟ କର୍ମା। ତ ଯେତେବେଲେ ବନାମି, ଗୁଟେ ଗୁଟେ କରି ନାଁ ଆପଣମାନଙ୍କୁ ବତାତେଲ୍ ଯିମି। ତ ଦେଖୁନ୍, କଢ଼େଇ ନେଇଯାଇଛେଁ, କଢ଼େଇରେ ମୁଇଁ ରିଫାଇନ୍ ତେଲ୍ ବଡ଼ 2 ଚାମଚ ନେଇଯାଇଛେଁ, ସେଥିରେ ସୁରଷୋ ଟିକେ ଫୁଟେଇ ଦେଇଛେଁ। ଯେନ୍‌ମାନେ ଚାହିଁବେ ସେଥିରେ ଜିରା ଫୁଟେଇ ପାରବେ। ତ ଦେଖୁନ୍, ଯେତେବେଳେ ସୁରଷୋଟା ଫୁଟିଗଲା, ମୁଇଁ ସେଥିରେ କେତେଟା ତେଜପତର ଦେଇ ଦେଇଛେଁ, ଗୁଟେ ଦୁଇଟା ତେଜପତର ଦେଇ ଦେଇଛେଁ। ଇଟା ମୁଇଁ 250 ଗ୍ରାମ ପନିର ଭର୍ତ୍ତା ବନାବାର୍ ଲାଗି ନେଇଛେଁ। ତ ମିଡ଼ିୟମ୍ ସାଇଜ୍‌ର ଯୋଡ଼େ ପିଆଜ କାଟିକରି ନେଇଥିଲି, ତ ଏଟାକେ ବି ଭାଜି ଦଉଛେଁ ଦେଖୁନ୍। ଦେଖୁନ୍, ପିଆଜକେ ମୁଇଁ ଭଲସେ ଭାଜି ଦଉଛେଁ। ଯେତେବେଲେ ପିଆଜଟା ଟିକେ ଭଲସେ ଭାଜି ହେଇଯିବା, ଭଲସେ ବେଲେ କାଣା, ବେଶୀ ନାଇଁ, ଗୋଲ୍ଡେନ୍ ବ୍ରାଉନ୍ କରବାର୍ ନାଇଁନ, ଟିକେ ଟିକେ ଜଷ୍ଟ ଭାଜବାର୍ ଅଛେ, ତାର ମାନେ କଞ୍ଚା ସ୍ମେଲଟା ଯିବାର୍ ତକ୍। ମୁଇଁ ସେଥିରେ ପକେଇ ଦଉଛେ ଆମର୍ ଅଦା ଆଉ ଲେସୁନ୍‌କେ ଗ୍ରେଟ୍ କରିକି ରଖିଥିଲି, ସେଟାକେ ମୁଇଁ ଏଥିରେ ପକେଇ ଦଉଛେ। ଏଟାକେ ମୁଇଁ ଭଲସେ ଟିକେ ଭାଜି ଦଉଛେ, ଅଦାର କଞ୍ଚା ସ୍ମେଲ୍ ଯିବାର୍ ତକ୍। ଦେଖୁନ୍, ଯେତେବେଲେ ତାର କଞ୍ଚା ସ୍ମେଲଟା ପଲେଇ ଯିବା, ତ ଏବେ ଆମେ କାଣା କର୍ମା, ଇଥିରେ ଟିକେ ଆମେ ପକେଇଦେମା କିଚେନ୍ କିଙ୍ଗ ମସଲା, ଟିକେ ବାକି ଗରମ ମସଲା, ଟିକେ ବାକି ରେଡ୍ ଚିଲି ପାଉଡର, ଟିକେ ବାକି ହଲ୍ଦି ଆର୍ ଟିକେ ବାକି କସ୍ତୁରୀ ମେଥି। ଏଟାକେ ପକେଇକରି ଆମେ ଭଲସେ ଟିକେ ଭାଜିଦେମା। ଆଁଚ୍‌କେ ଆମେ ମିଡ଼ିୟମ୍ ରଖମା, ନାହେଲେ ଆମର୍ ଶୁଖା ମସଲାଟା ପୁଡ଼ିଯିବା। ଏଟାକେ ଆମେ 1 ମିନିଟ୍‌ରୁ ବେଶୀ ନାଇଁ ଭାଜୁ ଆମେ, ଦେଖୁନ୍, ଏତ୍କି ହିଁ ଭାଜମା। ତାରପରେ ଦେଖୁନ୍, ଯୁଡ଼େ ଟମାଟରକେ ମୁଇଁ ଛୋଟ ଛୋଟ ପିସ୍ କରି କାଟିକରି ନେଇ ଆସିଛେଁ। ଯେନ୍‌ମାନେ ଚାହିଁବେ ଏଥିରେ ଟମାଟରର ପେଷ୍ଟ ବି ପକେଇ ପାରବେ। ଆର୍ ଟମାଟରକେ ବି ମୁଇଁ ମସଲା ସାଙ୍ଗେ ଭଲସେ ଭାଜି ଦଉଛେଁ। ଦେଖୁନ୍, ବିଲକୁଲ ବି ପାଏନ୍‌ର ୟୁଜ୍ ନାଇଁ କରବେ। ଟମାଟର ବି ଆମକୁ ଗୁଟା ଗୁଟା ଦରକାର, ତ ସେଥିଲାଗି ଆପଣମାନେ ବେଶୀ ଟମାଟରକେ ନାଇଁ ବିଲାବେ। ତାରପରେ ଦେଖୁନ୍, ମୁଇଁ ନୁନ୍ ନେଇଯାଇଛେଁ। ଜାନିଛନ୍ ଆପଣମାନେ, ଯେତେବେଲେ ଟମାଟର ପକାସୁଁ ଆମେ ନୁନ୍ ସାଙ୍ଗେ ସାଙ୍ଗେ ପକାସୁଁ, ତାର ଫ୍ଲେଭରଟା ବହୁତ ହି ବଢ଼ିଆ ଆସବା। ଦେଖୁନ୍, ତାର ଚାରିଆଡ଼ୁ ଯେତେବେଲେ ପାଏନ୍ ଟିକେ, ମାନେ ସରି, ତେଲ୍ ବାହାରି ଯିବା, ସେଥିରେ ଆମେ ଟିକେ ବାକି ଚିନି ପକେଇଦେମା। ବେଶୀ ନାଇଁ, ଟିକେ ବାକି ଚିନି ପକାମା, ଯେହେତୁ ଆମର୍ ପନିର ଭର୍ତ୍ତାର ଟେଷ୍ଟ ଟିକେ ମିଠା ମିଠା ଆଏସି। ତ ଆଉ ଟମାଟରର ଖଟାପନକେ ବାଲାନ୍ସ କରବାର୍ ଲାଗି ଆମେ ଟିକେ ଚିନି ପକେଇଦେମା। ଦେଖୁନ୍, ଏଇଟା ମୁଇଁ ଦହି ନେଇଯାଇଛେଁ, ପୁରା ଆଁଚ୍‌କେ କମ୍ କରିଦେଇଛେଁ। ଆର୍ ଯେତେ ସବୁଆଡ଼ୁ ତେଲ୍ ବାହାରିଗଲା, ସେତ୍କି ବେଲେ ମୁଇଁ ଦହିକେ ଦେଇ ଦଉଛେଁ। ଏଇଟା 1 ଚାମଚ ଦହି, ପୁରା ଖଟା ଥିଲା, ସେଥିଲାଗି ମୁଇଁ 1 ଚାମଚ ହିଁ ନେଇଛେଁ। ଆପଣମାନେ ଚାହିଁଲେ ଆଉ ଟିକେ ଦହି ନେଇପାରବେ। ଯେନ୍‌ମାନେ ଚାହିଁବେ କାଜୁ ଭାଜିକି ପକେଇ ପାରବେ, ଏଥିରେ କିସମିସ୍ ପକେଇ ପାରବେ, ଯେନ୍‌ମାନେ ଚାହିଁବେ କାଜୁର ପେଷ୍ଟ ବି ପକେଇ ପାରବେ। ତ ଦେଖୁନ୍, ଇହାଦେ ଇ ଷ୍ଟେଜ୍‌ରେ ମୁଇଁ ଟମାଟରକେ ମୁଇଁ ବିଲେଇ ଦଉଛେଁ। ଆଉ ଯେତେବେଳେ ଟିକେ ଭଲସେ ବିଲିଗଲା, ଆମେ କାଣା କର୍ମା, ଦେଖୁନ୍, ତେଲଟା ତା ଚାରିଆଡ଼ୁ ବାହାରି ଯାଇଛେ। ଏଇଟା ଜାନବେ ପୁରା ମସଲାଟା ତାର୍ ମାନେ ଭଲସେ କୁକ୍ ହେଇଗଲାନ। ତାରପରେ ଯେନ୍ ମୁଇଁ ଦହି ଦେଇଥିଲି, ସେ ଦହିର ପାଏନ୍‌କେ ମୁଇଁ ଏଥିରେ ଦେଇ ଦଉଛେଁ। ଆର୍ ଟିକେ ବାକି ଫୁଟବାର୍‌କେ ଆମେ ଛାଡ଼ିଦେମା। ଦେଖୁନ୍, ଭଲସେ ଟିକେ ମିଶେଇକରି ଫୁଟବାର୍‌କେ ଛାଡ଼ି ଦଉଛେଁ। ଦେଖୁନ୍, କଲର୍‌ଟା କେତେ ବଢ଼ିଆ ହେଇକରି ଏନହେନ୍ସ ହେଇଗଲା। ଏଟାକେ ଆମେ 1ରୁ 2 ମିନିଟ୍ ଭଲସେ ମିଡ଼ିୟମ୍ ଆଁଚ୍‌ରେ ଫୁଟବାର୍‌କେ ଛାଡ଼ମା। ବିଲକୁଲ ବି ହାଇ ଫ୍ଲେମ୍ ନାଇଁ କରବେ, ମସଲାର ସବୁ ଫ୍ଲେଭରଟା ଉଡ଼ିଯିବା। ମିଡ଼ିୟମ୍ ଫ୍ଲେମ୍‌ରେ ଏଟାକେ 2 ମିନିଟ୍ କଷମା। ଦେଖୁନ୍, ତାର ଚାରିଆଡ଼ୁ ତେଲ୍ ବାହାରି ଗଲାନ, ଆଉ ବହୁତ ସୁନ୍ଦର ଗ୍ରେଭି ହେଇଗଲାନ। ଏଟା ଯଦି ଆପଣମାନେ ହାଇ ଫ୍ଲେମ୍‌ରେ କରବେ, କାଣା ହେବା, ମସଲାର ଉପରଟା କଲା ହେଇଯିବା, ଯେନ୍ କଲର୍ ଆସଲା, ଇ କଲର୍‌ଟା ଆଉ ନାଇଁ ଆସେ। ସେଥିଲାଗି ଆପଣମାନେ ଚେଷ୍ଟା କରବେ ମିଡ଼ିୟମ୍ ଫ୍ଲେମ୍‌ରେ। ତ ଫ୍ଲେଭର ଲାଗି ମୁଇଁ କଞ୍ଚା ମିର୍ଚା ଯୋଡ଼େ ପକେଇଦେଲି। ଆର୍ ତାରପରେ ଯେନ୍ ଗ୍ରେଟ୍ କରିକରି ରଖିଥିଲି ପନିର, ମାନେ କୁରି କରି ରଖିଥିଲି ପନିର, ଆପଣମାନେ ଚାହିଁଲେ ହାତେ ବି ଭାଙ୍ଗି ଭାଙ୍ଗି କରି ପନିରକେ ନେଇପାରବେ। ଇଟା 250 ଗ୍ରାମ ପନିର ଏ, ମାନେ ପାଏ ପନିର ଏ। ତ ଇଟାକେ ମୁଇଁ ଇ ମସଲା ସାଙ୍ଗେ ଆମର ମିଶେଇଦେଲି। ଯେନ୍‌ମାନେ ଗ୍ରେଭି ପନିର ଚାହିଁବେ, ସେମାନେ ପାନି କରିକରି ରଖବେ, ଆର୍ ଯେନ୍‌ମାନଙ୍କୁ ଶୁଖା ପନିର ଦରକାର, ସେମାନେ କମ୍ ପାନିର ୟୁଜ୍ କରବେ। ଆର୍ ପାନି ନାଇଁ ଦେଲେ ବି ଆହୁରି ବହୁତ ବଢ଼ିଆ ଫ୍ଲେଭର ଆସବା। ତ ମତେ ମସଲା ସାଙ୍ଗେ ପନିରକେ କଷବାର ଥିଲା, ତ ଦେଖୁନ୍, ପନିରକେ ମୁଇଁ ମସଲା ସାଙ୍ଗେ ଭଲସେ କଷି ଦଉଛେଁ। ତ 2ରୁ 3 ମିନିଟ୍ ମୁଇଁ ଭଲସେ କଷି ଦଉଛେଁ। ଦେଖୁନ୍, ପନିରର ଚାରିଆଡ଼ୁ ତେଲ୍ ବାହାରି ଗଲାନ, ତ ମୁଇଁ କାଣା କଲି, ଟିକେ ବାକି ଏଥିରେ ନର୍ମାଲ୍ ପାଣି ଦେଇଛେଁ, ଆପଣମାନେ ଚାହିଁଲେ ଗରମ ପାଣି ଦେବେ। ଇ ମସଲାଟା କାଣା ହେବା, ପନିର ଭିତର ତକ୍ ଯିବା, ସେଥିର୍ଲାଗି ମୁଇଁ ଟିକେ ବାକି ପାଏନ୍ ଦେଇ ଦେଇଛେଁ। ଆପଣମାନେ ଚାହିଁଲେ ସ୍କିପ୍ କରିପାରବେ, ମାନେ ପାଣିଟା ନାଇଁ ଦିଅନ୍, ନାଇଁ ଦେଲେ ବି ଚଲବା। ତ ଦେଖୁନ୍, ଇଟାକେ ଆମେ ଶୁଖା ହେବାର୍ ତକ୍ ଟିକେ ଭଲସେ ଫୁଟେଇ ଦେମା। ତ ସବୁଆଡ଼ୁ ଦେଖୁନ୍, ମୁଇଁ ମିଶେଇକରି ପନିରକେ ଫୁଟବାର୍ ଲାଗି ମୁଇଁ ଛାଡ଼ିଦେଲି। ଦେଖୁନ୍, ପନିର ଉପରେ ଗୋଟେ ବହୁତ ସୁନ୍ଦର କଲରଟେ ଆସିଗଲା, ଆଉ ତେଲ୍ ବି ଉପରକେ ପଲେଇ ଆସିଲାନ। ତ ଇ ଷ୍ଟେଜରେ ଆପଣମାନେ ଜାନି ପକାବେ, ଆମର ପନିରଟା ବହୁତ ବଢ଼ିଆ ହେଇକରି ହେଇଗଲାନ। ଯେନ୍ମାନଙ୍କୁ ଗ୍ରେଭି ଦରକାର, ଇହାଦେ ବନ୍ଦ କରିଦେବେ। ଆଉ ଯେନ୍ମାନଙ୍କୁ ଗ୍ରେଭି ଦରକାର ନାଇନ, ଯେନ୍ମାନଙ୍କୁ ଶୁଖା ଶୁଖା ଦରକାର, ସେମାନେ ଆର୍ ଟିକେ ଟିକେ ଫୁଟାବେ। ତ ଦେଖୁନ୍, ମୁଇଁ ଏତ୍କିରି ରଖିଥିଲି, ଯେତେବେଲେ ଆମେ ପ୍ଲେଟିଂ କର୍ମା, ଇଟା ଆଉ ଟିକେ ଶୁଖା ହେଇଯିବା। ତ ଦେଖୁନ୍, ଆମର ପନିର ଭର୍ତ୍ତା ପୁରା ରେଡ଼ି ହେଇଗଲାନ। ତ ଧନିଆ ପତ୍ର ଟିକେ ପକେଇକରି ମୁଇଁ ଗାର୍ନିଶ୍ କରି ଦଉଛେ, ତାକେ ସଜେଇ ଦଉଛେ। ଏଥିରେ କାଜୁ ଟିକେ ବି ଆପଣମାନେ ଭାଜିକରି ପକାବେ, ତାର ଟେଷ୍ଟ ବହୁତ ବଢ଼ିଆ ଲାଗ୍ବା ଆଉ ଦେଖବାର୍କେ ବି ବହୁତ ହି ସୁନ୍ଦର ଲାଗ୍ବା। ଯଦି ଆଜିର ରେସିପିଟା ଆପଣମାନଙ୍କୁ ଭଲ୍ ଲାଗିଛେ ବେଲେ ସାଙ୍ଗମାନଙ୍କର ସାଙ୍ଗେ ସେୟାର କରବାର୍କେ ବିଲକୁଲ ବି ନା ଭୁଲବେ, ଲାଇକ୍ କରବାର୍କେ ବିଲକୁଲ ନା ଭୁଲବେ। ଯେନ୍ମାନେ ନୂଆ ଆସିଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ଏନ୍ତା ସହଜ ଉପାୟରେ ନୂଆ ନୂଆ ଟେଷ୍ଟି ଟେଷ୍ଟି ରେସିପି ଦେଖବାର୍ ଲାଗି। ତ ଚାଲୁନ୍, ପ୍ଲେଟିଂ ଟିକେ କରିଦେମା। ଦେଖୁନ୍, ମୁଇଁ ପ୍ଲେଟିଂ କରିଦଉଛେ। ଆଉ ଏନ୍ତା ନୂଆ ନୂଆ ରେସିପିମାନେ ମୁଇଁ ନେଇକରି ଆସ୍ମି ନେକ୍ସଟ ଟାଇମ୍। ଆପଣମାନେ କେ ରେସିପି ଦେଖବାର୍ ଲାଗି ଚାହୁଁଛନ୍, ଜଲ୍ଦି ଜଲ୍ଦି କମେଣ୍ଟ କରୁନ୍। ଭଲ୍ ଲାଗୁଛେ ବେଲେ ପ୍ଲିଜ୍ କମେଣ୍ଟ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ବହୁତଟେ ମେହନତ ଲାଗୁଛେ ଭିଡ଼ିଓ ବନାବାର୍ ଲାଗି, ତ ପ୍ଲିଜ୍ ଆପଣମାନଙ୍କର ସପୋର୍ଟ ବହୁତ ହି ଦରକାର। ତ ଚାଲୁନ୍ ଟିକେ ଦେଖିଦେମା ଲାଷ୍ଟ ଲୁକ୍ ଆମର ପନିରର କେତେ ସୁନ୍ଦର ହେଇଛେ। ତ ଉପରେ ମୁଇଁ ଟିକେ କଞ୍ଚା ପନିର ରଖିଥିଲି, ସେ ପନିରକେ ବି ପକେଇ ଦଉଛେ। ଆଉ ଆପଣମାନେ ଯେନ୍ ଭାଜିଥିବେ କାଜୁ, ସେ କାଜୁ ବି ଉପରେ ଦୁଇ ଚାରିଟା ପକେଇଦେବେ, ଟିକେ ବାକି ଧନିଆ ପତର ପକେଇଦେବେ, ଦେଖିବେ ତାର ଲୁକ୍ କେତେ ସୁନ୍ଦର ଆସ୍ବା। ତ କାଲି ଗୁଟେ ନୂଆ ରେସିପି ନେଇକରି ଆସ୍ମି, ତ ସେତ୍କି ବେଲ୍ ତକ୍ ରହୁଛେ।